ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସନ୍ତୋଷୀ। ମୁଇଁ ନିତା, ମୋର୍ ସମ୍ବଲପୁରୀ ବ୍ଲଗ୍ Q3କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ଏଇ ବ୍ଲଗ୍ରେ ମୁଇଁ ଆପଣମାନଙ୍କୁ ଦେଖାମି ଆମର୍ ଖେତ୍, କେନ୍ତା କାଣା ଅଛେ ଦେଖାମି। ଇଟା ଆମେ ଖେତ୍କେ ଯାଉଛୁଁ, ଦେଖୁନ୍, ଆଗାଡ଼େ ଦାଦା ବୋହୂ ଯାଉଛନ୍ ଆଉ ପଛଆଡ଼େ ଇଟା ଆମେ ଯାଉଛୁଁ। ତ ଏଇ ବ୍ଲଗ୍ରେ କଣ୍ଟିନ୍ୟୁ ରହୁନ୍। ମୁଇଁ ଟୋଟାଲ୍ ଖେତ୍, ଟୋଟାଲ୍ ନାଇଁ ହେଲେ ବି ଯେତ୍କି ଦୂର୍ ହେଇପାରବା ମୁଇଁ ଆପଣମାନଙ୍କୁ ଦେଖାମି। ମତେ ତ ଆମର୍ ଖେତ୍ ବହୁତ ଭଲ୍ ଲାଗ୍ସି, ମାନେ ଜାଗା ହିଁ ହେନ୍ତା ଅଛେ, ଦେଖଲେ ଜାନବେ। ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କମେଣ୍ଟରେ ବତାବେ। ତ ଚାଲୁନ୍ ଏତକର ଆମର୍ ଖେତ୍କେ ଯିମା। ହଁ, ହେନ୍ତା। ମା, ଏଇଟା ତ ଜୋରଟା ପୁରା ସେନ୍ତା ହେଇଗଲାନ। ନାଇଁ ଗଲାନ ଦେଖ ତ। କେତେ ପାଏନ୍ ଥିଲା କେନ? ଭିତରେ ପାଏନ୍ ଥିଲା। ପାଏନ୍ ଶୁଖି। ଆଜି ଛାଡ଼ଖେଇ ଥିଲା, ତ ଦେଖୁନ୍ ଇଟା ଲୋକମାନେ ଭୁଜି କରୁଛନ୍, ଭାତ୍ ଭୁତା ବସେଇଛନ୍। ହେଟା ମାଂସ କାଣା କଟାକୁଟି କରୁଥିଲେ, ତ ମୁଇଁ ସେଥିର୍ଲାଗି ନାଇଁ ଦେଖାଲି। ଦେଖୁନ୍, ଏଟା ଭାତ୍ ଭୁତା ବସେଇଛନ୍। ଆମର୍ ଏଟା ବାଟେ ବାଟେ ଭୁଜି କରୁଥିଲେ। ଏତକର ଆମର୍ ଖେତ୍ ଆସ୍ବା, ମାନେ ଖଲା ଆସ୍ବା ଯେନ୍ଟା ହେଟା। ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖାମି। ଛାଡ଼ଖେଇ ହେ। ଲୋକ ଅଛେ ଇଆଡ଼େ ଯେ। ମୁଇଁ ଦେଖିବି। ମୁଇଁ ଯାଉଛେଁ ଯେ। ବାପା ବି ଅଛନ୍। ବାପା ବି ଅଲରେଡ଼ି ଆଗରୁ ଆସିଥିଲେ, ଆମେ ଆସ୍ଲୁ କି ସେ ଘରକେ ପଲାଲେ। ତାପରେ ଇଟା ଚାଲୁନ୍, ମୁଇଁ ଆମର୍ ଖଲା ଆଡ଼କେ ନଉଛେଁ। ଇ ଟୋଟାଲଟା ହଉଛେ ଆମର୍ ଖେତ୍। ଇଟା ହଉଛେ ବଡ଼୍ ଖେତ୍ଟା, ସାନ୍ ଖେତ୍ ଫେର୍ ଆର ଆଡ଼େ ଅଛେ, ସିଆଡ଼କେ ଆମେ ନାଇଁ ଯାଇନ। ଇଟା ମୁଇଁ ଖଲା ଭିତରକେ ଆପଣମାନକେ ନଉଛେଁ। ଦେଖୁନ୍, କେତେ ଗଛ୍ ଗୁଛା କେତେଟେ ଅଛେ। ଏଟା ତୁଲସୀ ଗଛ୍। ଆଗୁ ବହୁତ୍ ଫୁଲ୍ ଗଛ୍ ଜଗା ହଉଥିଲା, କିନ୍ତୁ ଇଥର ଆଉ ଜଗା ଜୁଗି ନାଇଁ କରିନ। ବାପାର୍ ଦେହ ଟିକେ ଭଲ୍ ନାଇଁ ରହେଲା ବେଲେ ନାଇଁ କରି। ଏଟା ବଡ଼ଟେ ଚୁଆଁ ଅଛେ। ଖରା ମାସେ ବି ସବୁଆଡ଼ର୍ ପାଏନ୍ ଶୁଖି ଯାଇଥିଲେ ବି ଆମର୍ ଚୁଆଁରେ ଏକା ପାଏନ୍ ଥିସି। ଦେଖୁନ୍, ଚୁଆଁ ଚାରିଆଡ଼େ ପୁରା ଗଛ୍ ପେକ୍ ହେଇଗଲାନ। ମନ୍ଦାର୍ ଗଛ୍, ମନ୍ଦାର୍ ଗଛ୍, ଟଗର୍ ଗଛ୍, କାଣା କାଣା ମାନେ ବି ଅଛେ। ଭିତର୍ ଭିତର୍ ଆଡ଼େ ଅଛେ। ହେଲେ ମୁଇଁ କିନ୍ଦ୍ରୁଥିବାଟା ଟିକେ ରଚିତି କର ତ ଗୋ। ହାଁ? ଏତକର ଆମର୍ ଖଲା ଦେଖାମି ଚାଲୁନ୍, ଯେନୁ ଆମେ ଧାନ୍ ଧୁନା ରଖ୍ସୁଁ। ଦେଖୁନ୍, ଇଟା ହଉଛେ ଆମର୍ ଖଲା। ଅଲରେଡ଼ି ଧାନ୍ ଧୁନା ରଖା ବି ହେଇଛେ। ଅଧା ଅଧା ତ ନାଇଁ, କେତେ କେତେ ଇଟା କରାହେଇଛେ। ଆଉ ବାକି ସବୁ ନାଇଁ କରାହେବାର୍ ତାଏଲ୍ କରାହେବା। ଇନୁ ଯାହା ଦୂର୍ ତକ୍ ବି ଦିଶୁଛେ ସବୁ ଆମର୍ଟା ଏନ। ଗଛ୍ ଗୁଛା ବି ସବୁ ଆମର୍ଟେ, ଖେତ୍ ଖଲିଆ ବି ସବୁ ଆମର୍ଟେ। ଦେଖୁନ୍, ଇଟା ଚାରିଆଡ଼୍ କେତେ ସାରା ପୁଆଲ୍ ଅଛେ ଦେଖୁନ୍। ହେ ଲକି ଝିର୍ଝିରି କରୁଥିଲା, ମନା କଲେ ବି ନାଇଁ ମାନୁଥାଇ। କାଣା? ଆମେ ବି ନାଇଁ ଦୁନୁ ଯ। ଏ ଲକି ପୋଷ୍ଟ ନା, ହଁ, ହେନ୍ତା ଦଉଥା, ଦଉଥା। ଦେଖ ତ, ଇଆଡ଼କେ ଦଉଥା ରେ, ହିଆଡ଼କେ ଗୁଟେ। ହେ, ହଁ, ନେ ଘିଚି, ଝିଟୁଥା ର। ତାପରେ ଏଇଟା ଆମେ ସମସ୍ତେ ଆମର୍ ଆଉ ଗୁଟେ ସାଇଡ୍ ଆଡ଼କେ ଗଲୁଁ, ଯେନୁ କି ଆମର୍ ପାତାଲ୍ ବରେଙ୍ଗ୍ କୁଡ଼ା ହେଇଛେ। ଚାଲୁନ୍, ମୁଇଁ ସିଆଡ଼କେ ବି ଦେଖାମି। ସେନୁ ବନ୍ଧା ବି ହେଇଛେ, ମାନେ ବନ୍ଧା ହେଇଛେ, ପାଏନ୍ ବନ୍ଧା ହେଇଛେ। ତ ସିଆଡ଼କେ ବି ଚାଲୁନ୍, ଆପଣମାନଙ୍କୁ ଦେଖାମି। ମୁଇଁ ବି ବହୁତ୍ ବର୍ଷେ 1.5 ବର୍ଷ ହେଇଯିବାନ ମୁଇଁ ନାଇଁ ଆସୁଥି। ଟୋଟାଲ୍ ଯାହା ବି ଦିଶୁଛେ, ଏଇଟା ସବୁ ଆମର୍ ଡୁଲି ମାନେ। ତ ଏଇଟା ବୋହୂ ଆଉ ଇମାନେ ଆଗୁ ଆଗୁ ଯାଉଛନ୍, ଦାଦା ପଛେ ଆସୁଥିଲା, ଲକି ବି ଅଲରେଡ଼ି ଆମର୍ ଆଗଆଡ଼େ ଯାଇ ସାରିଥିଲାନ। ଆଉ ମୁଇଁ ଏଇଟା ଭିଡ଼ିଓ ବନାଥିଲି, ଯାଉଥିଲି। ଲକି ତ। ତ ଆମେ ଅଲରେଡ଼ି ପହଞ୍ଚି ଗଲୁନ, ଯେନୁ ଆମର୍ ଡେଷ୍ଟିନେସନ୍ ପ୍ଲେସ୍ଟା ଥିଲା। ଦେଖୁନ୍, ଏଟା ପାତାଲ ବୋରିଂ। ଲକି ଆଗରୁ ପହଞ୍ଚି କରି ତାର୍ କବାର୍ ଚଲେଇଛେ। ଆଉ ଏଟା ଛୋଟ୍ ତାର୍ ମାନେ ନଦୀ ବାଗିର୍ ବନ୍ଧା ହେଇଛେ, ନଦୀ ବୋଲେ ବ୍ରିଜ୍ ଏନ୍ତା ବନ୍ଧା ହେଇଛେ, ଡ୍ୟାମ୍ ଏନ୍ତା। ଏନୁ ପାଏନ୍ ଷ୍ଟୋର୍ କରାହେସି, ଏଟା ବି ଆମର୍ଟେ। ତ ଇ ଜାଗାରେ ଆମେ ବସିକରି ଜାଣା ବି ଆନିଛୁ, ଖାନା ପିନା କରବାର୍ ଥିଲା। ତ କେନ୍ତା କେନ୍ତା ଲାଗୁଛେ ଆପଣମାନଙ୍କୁ ବତାବେ। ମତେ ତ ଇ ଜାଗା ମାନେ ବହୁତ ଏକା ଭଲ୍ ଲାଗ୍ସି। ଦିୱାଲୀ ଦିନର୍ କୁପି ବି ଅଗଲି ଥିଲା, ତ ଇଟା ଜଲଉଥିଲେ ଲକି ସାଙ୍ଗେ। ଦେଖୁନ୍। ओ भाई, ओ भाई, ओ भाई। କାଁ ଶିଖିଛି ଓ ଭାଇ? ଇବା ମୁଇଁ ପେପର୍ ଥି ନାଇଁ ବସେଁ ପୁଆ। ତ ଆମେ ଖାଇବାର୍ ଲାଗି ଇଟା ଚାଟ୍ ଆନିଥିଲୁ, ମୁଢ଼ି ଆଉ ମ୍ୟାଗି ଆନିଥିଲୁ, ସମସ୍ତେ ମିଶିକିରି ଖାଇଲୁ। ବହୁତ ମଜା ଲାଗଲା, ବହୁତ ଦିନ ପରେ ହିଁ ଇ ଜିନିଷଟା ପାଇଛେଁ। ଆଉ ସାନ୍ ଦାଦା ବୋହୂକେ ବି ବହୁତ ମିସ୍ କରୁଥିଲୁ, କେନ୍ଜେ ବେଲେ ସେମାନେ ନାଇଁ ଥେଇ ନା, ବଡ଼୍ ଦାଦା ବୋହୂ ଥିଲେ, ଆମେ ଥିଲୁ, ତ ସେମାନେ ନାଇଁ ଥେଇ, ତ ସେଥିର୍ଲାଗି ସେ ତାକୁ ବହୁତ ମିସ୍ କରୁଥିଲୁ। ଏଟା ସମସ୍ତେ ମିଶିକିରି ଖାଇଲୁ, ତାପରେ ଘରକେ ରିଟର୍ନ ପଲେଇ ଆସ୍ଲୁ। ତମକୁ ଯେନ୍ ଖାଅ ବେଲେ ସେଟା ନାଇଁ ଖାଅ, ଦନା ଖାଉଛ। ନା, ନା ଖାଅ। ମାଂସ ଅଛି। ଚାଲ, ବୋହୂ, ବୋହୂ। ନାଇଁ, ନାଇଁ, ଧର। ଦିଅ, ଦିଅ, ଦିଅ। ଯା, ମାମୁଁ ପେ କରିବେ, ଯା। ଲାଗୁଛେ ଏଟା? କାହିଁ ଥିଲ ବୋହୂ? ବୁଝି କରି ଆମର୍ ନନ୍ଦ ସାଙ୍ଗେ। କାଣା ଭୁଜି କଲ? ଭୁଜି, ମୁଢ଼ି, ମିକ୍ସଚର୍, ଚାଟ୍। ଦେଖ ଏକା ଦେମି ଇଟା ୟୁଟ୍ୟୁବରେ। ନାଇଁ ରେ। ହେଁ? ତ ଆପଣମାନେ ଦେଖିଲେ ଆମର୍ ଖେତ୍ ଖୁତା। କେନ୍ତା ଲାଗଲା ନିଶ୍ଚିତ ଭାବରେ କମେଣ୍ଟରେ ବତାବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଇ ବ୍ଲଗ୍ଟା ମୁଇଁ ଏତ୍କିରେ ହିଁ ବନ୍ଦ କରୁଛେଁ। ଏତ୍କର ଆମେ ଇଟା ସରଲା, ଘରକେ ଯିମୁ। ବାବୁକେ ବି ଛାଡ଼ିକରି ଆସିଛେଁ, ତ କାନ୍ଦୁଥିବା, କେନ୍ତା କାଣା କରୁଥିବା ଯେ। ରହିଲି, ବାଏ।